ଦେଖୁନ୍ ଗାଇସ୍ ମାନେ, ଇଟା ଯାଉଛେଁ ମୁଇଁ ବାଦାମ ବେର୍ ଆଡ଼କେ, ଯେନୁ ବାଦାମ ଘିଚା ଯିବା। ବଲେ ଦେଖେଇ ନଉଛେଁ ବାଦାମ ଯେନୁ ଘିଚା ଯିବା। ଇହାଦେ ଚାଲିଛେ ମୂଲ୍ ହେବା ଇନୁ। ଧୀରେ ଧୀରେ ଯିମା। ଇଟା ଟିକେ ଧୁରିଆ ଅଛେ ରାସ୍ତା, ଜହ ଧୁର୍ ବି ନାଇନ, ପାସେ ଅଛେ। ଇଟା ଗୁଟେ ସଲାନ ବାଦାମ, ବାଦାମ ଗଛ୍ ମାନେ ଦେଖୁନ୍, ଇଟା ବାଦାମ ଗଛ୍ ଏ, ଇଟା ଇ ବାଦାମ ଗଛ୍ ବଲୁଛୁଁ ଆମେ। ବାକି ଲୋକ୍ ମାନେ, ଇଟା ଚାଷୀ ମାନଙ୍କର୍ ଏରିଆ ଏ। ଦେଖି ପାରୁଥିବେ ଚାଷୀ ମାନେ କେନ୍ତା ବାଦାମ ଘିଚସନ୍, କେନ୍ତା ଚାଷ୍ କାମ୍ କରସନ୍, ଇଟା ଟିକେ ଦେଖି ନେଇଥିବେ। ବାଦାମ ଘିଚଲାରେ ଗୁଟେ ମଖଲି ଯେନ୍ ବାଦାମ ଯେନ୍ଟା ଲାଗିଥିବା ହେନ୍ତାଟା ଗୁଟେ ବାହାର କରିନେମି ଆପଣମାନଙ୍କର୍ ଲାଗି। ଆଉ ଦେଖେଇନେମି ବାଦାମ କେତେ ଫଳିଛେ ଯେ ଗଛେ। ବାଦାମ ସବୁଆଡ଼େ ଅଛେ, ଇଟା ଦେଖିପାରୁଥିବେ, ଇଟା ସେତେ ବାଦାମ ଏ, ପାଏନ୍ ଦିଆ ହେଇଛେ ଇନୁ। ଡାଲି ଅଧେ ଘିଚି ନଉଛେଁ, ବାଦାମ କେତେ ଫଲିଥିବା ଦେଖେଇ ନଉଛେଁ। ଦେଖୁନ୍, ଇଟା ଦେଖିପାରୁଥିବେ ବାଦାମ, ବାଦାମ ଫଲିଛେ, ଜହ ନେ ଫଲି, କମ୍ ଫଲିଛେ ଟିକେ। ବାଦାମ ଘିଚୁଛୁ ଇନୁ। ବାଦାମ ଚାଷ୍ ଯେହେତୁ କରୁଛୁ, ନାଇଁ ଘିଚଲେ ନାଇଁ ଚଲେ। ଇଟା ଘିଚିକରି ସାରି ସାରଲେ ମାମୁଁ ଗାଁ ଯିମା 2 ଦିନ ପରେ। ଧାନ୍ ସାଇଡ଼୍ ଭରି ଭରା ସରବା ଏଥର। ଭରି ନେମା, 5 ଦିନ ଭିତରେ ଶୁଖି ଯାଇଥିବା ନ। ବୋଇଲେ ଇଟା ମୁଇଁ ବାଦାମ ଘିଚୁଛେଁ ଇହାଦେ। ବାଦାମ ଚାଷ୍ ଯେହେତୁ କରିଛୁଁ, ବାଦାମ ଘିଚବାର୍ ବାଧ୍ୟ। ଏଟାକେ ବାଦାମ ବଲସନ୍। ମୋର୍ ଗାଇସ୍ ମାନେ, ମୁଇଁ ରଖୁଛେଁ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଫଲୋ କରବ, ସବସ୍କ୍ରାଇବ୍ କରବେ ଆର୍ ଲାଇକ୍ କରବେ ଆର୍ ବେଲ୍ ଆଇକନ୍କେ ଦବାବାର୍କେ ନାଇଁ ଭୁଲବେ। ଜୟ ଜଗନ୍ନାଥ।